ଇଟା ଥିଲା ଆଜିର ସାଧା ସିଧା ଲଞ୍ଚ ଥାଲି। ଇଥିରେ ଥିଲା ଗରମ ଗରମ ଭାତ, ତାର ସାଙ୍ଗେ ଥିଲା ରାହେଡ଼ ଦାଏଲ, ଫୁଲକୁବି ଆଲୁର ତରକାରୀ, ଢିକି ଶାଗ, ଅଗସ୍ତି ଫୁଲର ଭଜା ଆଉ କାକେରକେ ମୁଇଁ ଗୋଲ ଗୋଲ କରି କାଟି ଦେଇଥିଲି। ତ ହେଟା ବନାବାର ଲାଗି ମୁଇଁ ନେଇ ଯାଇଥିଲି ଅଗସ୍ତି ଫୁଲ। ଇଥିରେ ଯେନ୍ ଇ କେଶରଟେ ଥିସି, ଇ କେଶରକେ ଅଲଗେଇ ଦେଇଥିଲି ଆଉ ଇ ଢେଣ୍ଟିକେ ରଖିଥିଲି, କାହେଲେ କି ଢେଣ୍ଟିଟା ମତେ ଖାଇବାର୍ ଲାଗି ବହୁତ ଭଲ୍ ଲାଗ୍ସି। ଆଉ ବହୁତ ଲୋକ୍ ଇତାର ଢେଣ୍ଟିକେ ଅଲଗେଇ ଦେସନ୍ ଟିକେ ରେଗାସି ବୋଲିକରି। ଦେଖୁନ୍, ଏନ୍ତା କରି କରି ଇ ସବୁ କେଶରକେ ମୁଇଁ ଅଲଗା କରି ଦେଇଥିଲି ଆଉ ଫୁଲ୍ ମାନକୁ ଅଲଗା କରି କରି ରଖି ଦେଇଥିଲି ଭାଜବାର୍ ଲାଗି। ଇହାଦେ ବୁତରାଲା ଅରୁଆ ଚାଉଲ, ଟିକେ ଜିରା, ଲେସୁନ୍ ଆଉ ମିର୍ଚା ନେଇକରି ବାଟି ଦେଇଥିଲି। ମୋର୍ ପିଠଉଟା ଟିକେ ପାନିଆ ହେଇଯାଇଥିଲା, ଆଉ ଟିକେ ମୋଟା ହେଇଥିଲେ ଭଜା ଆହୁରି ଟେଷ୍ଟି ଲାଗିଥିଲା। ଇହାଦେ ହେତାକେ ବୁଡ଼େଇ କରି ଦୁଇ ଆଡ଼ୁ ଲାଲ୍ ଲାଲ୍ କରି ଭାଜି ଦେଇଥିଲି ଆଉ ରେଡ଼ି ହେଇଯାଇଥିଲା ମୋର୍ ଅଗସ୍ତି ଫୁଲର୍ ଭଜା। ଇଟା ମୁଇଁ ନେଇଯାଇଥିଲି ଢିକି ଶାଗ୍, ଯେନ୍ଟା କି ପ୍ରାୟତଃ ଆମର୍ ଆଡ଼େ ନାଇଁ ମିଲେ। ଇଟା ଦାର୍ଜିଲିଂ ଆଡ଼ୁ ଆସ୍ସି ଆଉ ଇଟା ବହୁତ ହିଁ ଟେଷ୍ଟି ଥିସି। ଇଟାକେ ଯେନ୍ତା କରି ବନାଲେ ବି ଭଲ୍ ହିଁ ଲାଗ୍ସି। ଇଟା ବାଇଗନ୍ ମାଖନ୍ ଦେଇକି ରାନ୍ଧଲେ ବି ଭଲ୍ ଲାଗ୍ସି, ଟମାଟୋ ଦେଇକି ରାନ୍ଧଲେ ବି ଭଲ୍ ଲାଗ୍ସି, ଆଉ ଆଲୁ ଆଉ ଇ ଶାଗ୍କେ ଭାଜି କରି ରୁଟି ସାଙ୍ଗେ ଖାଇଲେ ବି ବହୁତ ହିଁ ଭଲ୍ ଲାଗ୍ସି। ତ ମୁଇଁ ଇଠାନେ ଗରମ ତେଲରେ ସୁରସୋ, ମିର୍ଚା, ଲେସୁନ୍କେ ଫୁଟେଇ କରି ସେଥିରେ ବାଇଗନ୍ ଦେଇଥିଲି ଆଉ ଶାଗ୍ ଦେଇକରି ଉପରୁ ଟମାଟୋ ଦେଇଥିଲି ଆଉ ନୁନ୍ ଏଡ୍ କରି କରି ତାକେ ଟିକେ ଭଲସେ ଭାଜି ଦେଇଥିଲି। ବସ୍ 5ରୁ 7 ମିନିଟ୍ ଭିତରେ ରେଡ଼ି ହେଇଯାଇଥିଲା ବହୁତ ଟେଷ୍ଟି ଢିକି ଶାଗ୍। ଆଉ ଏନ୍ତା କରି କରି ମୁଇଁ ସବୁ ସର୍ଭ କରିଦେଇଥିଲି।